ଆଜ୍ଞା, ସରକାରର ଧନ୍‌କେ ଆର୍ ଛାଡ଼ମା କେଁ ମିଲଲେ? ମିଲଲେ ତ ଆଜ୍ଞା କୌଣସି ଜିନିଷ୍‌କେ ନାଇଁ ଛାଡ଼ି ହୁଏ। କାଁ ଯେ ସରକାର ଯେତେବେଲେ ପଇସା ଦଉଛନ୍, ହାତ୍ ମୁଠେଇ କରି ପୁରା ରଖବା କଥା। ମାନେ ଯେନ୍ ଚାଷୀମାନେ ଯୋଗ୍ୟ ଅଛନ୍, ସେ ଚାଷୀମାନକେ ସରକାର ଆଜ୍ଞା 2000-2000 ଟଙ୍କା ଲେଖା ଝପେଇ ଦଉଛନ୍ ଆଜ୍ଞା। ତ ଏବେ ଯେନ୍ ଆପଣମାନେ ପିଏମ୍ କିଷାନ ପଇସା ପେଇଛନ୍ ବୋଇଲେ, ଇ ଭିଡିଓଟାକେ ଟିକେ ଆପଣମାନେ ଦେଖିଦେବା କଥା। କାଁ ଯେ ବୋଇଲେ ଦେଖନ୍, ଯେତେବେଲେ ଯାହା ବି ଅପଡେଟ୍ ମାନେ ହଉଛେ, ସୁନ୍ଦର ଭାବରେ ଆପଣମାନେ ଜାଣି ପାରୁଛନ୍। ଫେର୍ ଏବେ ଦେଖନ୍, 13 ତାରିଖ ଦିନ ପଇସା ଆପଣମାନକେ ପଠାଲେ ସରକାର ଆଜ୍ଞା, ଯାହାକି 2000 ଟଙ୍କା 22 ନମ୍ବର ଇନଷ୍ଟଲମେଣ୍ଟ। ଆଉ କେତେଟା ଆଜ୍ଞା ମାନେ ପେଇଛନ୍, କେତେଟା ଆଜ୍ଞା ମାନେ ନାଇଁ ପାଇବା, ସେ ଆଜ୍ଞା ମାନଙ୍କର ବି ବହୁତ ଜଲ୍ଦି ଆମେ ଅପଡେଟ୍ ଦେମା। କିନ୍ତୁ 16 ତାରିଖ ଦିନ ବି ଆମର ଚାଷୀମାନକେ ଦିଆଗଲା। ତ ଚାଷୀମାନକେ ଯେତେବେଲେ ପିଏମ୍ କିଷାନ ପଇସା ମିଲିଗଲା ଆଜ୍ଞା, ବହୁତ ବଢ଼ିଆ କାମରେ ବି ଆଇଲା। 2000-2000 ଟଙ୍କା କିଛି ନାଇଁ ହେଲେ ବି ଘର ଖର୍ଚ୍ଚା ଗୋଟେ ତ ବାହାରି ଯିବା। ଯେନ୍ ଚାଷୀମାନେ ଡାଲୁଆ ଚାଷ୍ କରୁଛନ୍, ଡବଲ ଚାଷ୍ କରୁଛନ୍, ସେ ଚାଷୀମାନକେ ଓଷୋ ପତର୍ ଘିନବା ଲାଗି କାମ୍ ଦେବା। ତ କେଡ଼େ ସୁନ୍ଦର କଥା। ଏବେ ସରକାର କାଏଁ କରିଛନ୍, ଯେତ୍କି ବି ଆମର୍ ପିଏମ୍ କିଷାନ ଚାଷୀ ଭାଇମାନେ ଅଛନ୍, ତ ସମସ୍ତଙ୍କରଟା ଏବେ ସରକାର ଏବେ ଅପଡେଟ୍ କରିଦେଇଛନ୍। ମାନେ ପିଏମ୍ କିଷାନ ପୋର୍ଟାଲକେ ପୁରା ଅପଡେଟ୍ କରିଦେଇଛନ୍। ଆର୍ ଇଥର ଆପଣମାନେ ଘରେ ବସିକରି ନିଜର ମୋବାଇଲ ମାଧ୍ୟମରେ ଚେକ୍ କରିପାରବେ। ଆପଣ 13 ତାରିଖ ଦିନେ ପାଇଲେ କି ନାଇଁ ପାଇବା, ସବୁ କିଛି ଆପଣ ଚେକ୍ କରିପାରବେ ଆଜ୍ଞା। କାଁ ଯେ ଦେଖନ୍, ଏବେ ଯେନ୍ ପାଖେ ମୋର୍ ପାଖେ ଅପଡେଟ୍ ହେଇଛେ, ସେ ଏଥିଲାଗି ମୁଇଁ ଭିଡିଓଟା ବନେଇ ଦଉଛେଁ। କାଁ ଯେ ଯେତେବେଲେ ଯାହା ବି ଗୋଟେ ଅପଡେଟ୍ ହଉଛେ, ତ ମୁଇଁ ଜାନଲେ ନାଇଁ କାମ୍ ଦିଏ ଆଜ୍ଞା, ପ୍ରସାଦ ବାଣ୍ଟିଣ ଖାଇବ ବଲସେ ଆଜ୍ଞା। ସେଥିଲାଗି ଆପଣମାନେ ସବୁ ଜାନବା ନିହାତି ଜରୁରୀ ଏ। ଆସନ୍, ମୁଇଁ ବତେଇ ଦଉଛେଁ ଗୁଟେ ଗୁଟେ କରି ସୁନ୍ଦର ଭାବରେ, ଆରାମସେ ଆପଣମାନେ ଜାନିପାରବେ। ତ ଦେଖନ୍, ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଗୋଟେ ଠୁକିଥିବେ ଆଉ ଲାଇକ୍ ଲୁଗା ଗୋଟେ କରବେ। ହଟାର ମୁଇଁ ଆର୍ କହିବି ତାହେଲେ ଆଜ୍ଞା, ଆପଣ ତ ଜାନିଛନ୍ ହୋ। ଆପଣ କାଏଁ କରବେ, ଆପଣଙ୍କର ମୋବାଇଲରେ ଦେଖୁଛନ୍ ଇ ଯେନ୍ ପ୍ଲେ ଷ୍ଟୋର ଅଛେ, ପ୍ଲେ ଷ୍ଟୋରକେ ଏଇଟା ଓପନ୍ କରବେ। ଓପନ୍ କରି ସାରଲା ପରେ ତଲକେ ଆସବେ ଆଉ ଇନେ ସର୍ଚ୍ଚ କରବେ କାଣା ଲେଖିକରି ନା, ଇନେ ଆପଣ ଲେଖବେ ଆଜ୍ଞା ପିଏମ୍ କିଷାନ ଲେଖିକରି ଆପଣ ସର୍ଚ୍ଚ କରବେ। ଦେଖୁନ୍, ପିଏମ୍ କିଷାନ ଲେଖିକରି ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ତଲକେ ସ୍କ୍ରୋଲ୍ କରବେ, ଯେନ୍ଟା କି ଦେଖୁନ୍ ପିଏମ୍ କିଷାନ ଗୋ ବୋଲିକରି ଅଛେ, ଇଟାକେ ଆପଣ ଇନେ ଓପନ୍ ଅପସନରେ ଓପନ୍ କରିଦେବେ। ଚାଲନ୍, ମୁଇଁ କରିଦେଉଛେ, ଆଗରୁ ଡାଉନଲୋଡ୍ କରିଛେ ନା, ମତେ ଆର୍ ବେଶୀ କିଛି କରବାର ନାଇଁ ପଡ଼େନ। ଏନେ ଦେଖୁନ୍, ଓପନ୍ ଅପସନ୍ ଦେଇଛେ, ଆମେ ଏବେ ଏଇଟାକେ ଓପନ୍ କରିଦେମା। ଓପନ୍ କଲା ପରେ ଏଇ ଭଳିଆ ପଳେଇ ଆସବା ଆଜ୍ଞା, ଯେନ୍ଟା କି ଆପଣଙ୍କର ଯେନ୍ଟା କି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଖୁଲବା। ଯେନ୍ତା ଆମେ ନାଇଁ କହୁଛେ, "ପୂଜାରୀ, ମୁଇଁ ଯେନ୍ ବଚନ ଦଉଛେଁ ରେ, କେଇଁ ଗଲା?" ବୋଲି ନାଇଁ କହେସନ୍ ଦେବତା ଭରାଲେ, ଠିକ୍ ସେ ଭଳିଆ ନା। ଆପଣକେ ଯେନ୍ତା ମୁଇଁ ବତେଇ ନାଇଁ ଦଉଛେଁ କେଁ, ପୁରା ଏନ୍ତା ହିସାବେ ଆପଣ ଶିଖବେ। ଦେଖୁନ୍, ଇନେ ଗୁଟେ ଦଉଛେ ଆପଣକେ ଲଗ୍ଇନ୍ ଦେଇଛେ, ବହୁତ ସୁନ୍ଦର ଅଛେ ଆଜ୍ଞା। ତ ଇନେ ପହଲା ଅପସନ୍ ସିଲେକ୍ଟ କରବେ। ତାପରେ ଦେଖୁନ୍, ଆପଣ ଷ୍ଟେଟ୍ ବେନିଫିସିଆରୀ, ଇଟା ମାନେ କିଛି କରବାର ନାଇଁ ନ ଆପଣକେ, ସିଧା ପଳେଇ ଆଇବେ ଖୋସୋ ଖୋସୋ କେନେକେ ବେନିଫିସିଆରୀ ଦେଇଛେ, ଇନେ ସିଲେକ୍ଟ କରବେ। ଇନେ ସିଲେକ୍ଟ କଲା ପରେ ଦେଖୁନ୍, ରେଜିଷ୍ଟ୍ରେସନ ଆଇଡି, ଆଧାର ଆଇଡି ଦେଇଛେ। ତ ଇନେ କୌଣସି ଆପଣଙ୍କର କିଛି ବି ଅପସନ୍ ନାଇଁ ଦେଖାବା। ତ ଆପଣ କାଏଁ କରବେ, ପହଲା ଅପସନ୍ ଇନେ ଟିକ୍ କରିଦେବେ ଗୁଟେ ବାର। କଥା ଟିକେ ଧ୍ୟାନ ଦେଇକରି ଶୁନନ୍ ପ୍ରଭୁ, ଆପଣ ଯେ ଜାନବେ। ଦେଖୁନ୍, ଇନେ କ୍ଲିକ୍ କଲେ ଆପଣ ଓଟିପି ଅପସନ୍ ଆସଲା, ତାପରେ ଇନେ ଆପଣ ସିଲେକ୍ଟ କରବେ ଆଧାର ନେ। ଆଉ ଇନେ ଆପଣମାନେ ଆଧାର ନମ୍ବର ଦେବେ, ଆଉ ଗେଟ୍ ଓଟିପି ଅପସନରେ ସିଲେକ୍ଟ କରବେ ଆଜ୍ଞା। ତାପରେ ଦେଖୁନ୍, ଆପଣ ଆଧାର କାର୍ଡ ସଙ୍ଗେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିଲା, ସେନେକେ ଓଟିପି ପଲେଇ ଯିବା। ଆମେ ଏଇଟା ଟିକ୍ ଚିହ୍ନରେ ଟିକ୍ କରିଦେମା। ଟିକ୍ କରିଦେଇ ସାରଲା ପରେ ଏଇଟାକେ ଆମେ ଲଗ୍ଇନ୍ ଅପସନରେ ଲଗ୍ଇନ୍ କରିଦେମା। ପୁରା କିନ୍ଦ୍ର ବାନା ରଖ ଯେଇତି ବନେଇ କରି ତାଙ୍କର ବେଲ ବୁଡ଼ା ପତେ କିନ୍ଦ୍ର ସିନା ଆଜ୍ଞା। ବେଡ଼ା ହେଇଯିବ ଦେଖିକରି, ଜାନିଛ କି ନାଇଁ? ଇନେ ଦେଲା ଦେଖୁନ୍, ଡାସବୋର୍ଡ ଦେଲା, ଅପଡେଟ୍ ମୋବାଇଲ ନମ୍ବର, ଆଉ ଗୁଟେ ଇହାଦେ ଦଉଛେ ଆପଣଙ୍କର ଲଗ୍ ଆଉଟ୍। ତ ଏଇ ଭିତରୁ ଆଜ୍ଞା ପ୍ରଭୁ କାଏଁ କରବେ, ଆପଣଙ୍କର ଦେଖୁନ୍ ଇନେ ଦଉଛେ ଯେନ୍ଟା କି ଆପଣଙ୍କର ଡାସବୋର୍ଡ ଦଉଛେ, ଇନେ ଆପଣ ହାତକେ ଠଟେଇ ଦେବେ। ହାତକେ ଯେତେବେଲେ ଠଟେଇ ଦଉଛନ୍, ଦେଖୁନ୍ ଆପଣ ପରିବାର ଯାର୍ ନାଁରେ ଆପଣ ଆଇଡି ଥିଲା, ତାଙ୍କର ସବୁ ପଲେଇ ଆସବା। ଏବେ କାଏଁ କରବେ, ତଲକେ ପଲେଇ ଆସବେ। ତଲକେ ପଲେଇ ଆସଲା ପରେ ଲ୍ୟାଣ୍ଡ ରେକର୍ଡ ସବୁ ଡିଟେଲଟା ଦେଖଉଛେ, ସବୁ ୟେସ୍ ଅଛେ, କିଛି କରବାର ନାଇନ। ଇକେୱାଇସି ବି ଦେଇଛେ, କିଛି କରବାର ନାଇନ। ଇହାଦେ ଆପଣ କାଏଁ କରବେ, ଇନେ ହାତକେ ଠଟେଇ ଦେବେ, ବାସ୍, ଇନେ 100-100 ନେ ଖେଲଟା ଆରମ୍ଭ ହେବା ଆଜ୍ଞା। ଦେଖୁନ୍, ଇନେ ଦେଖୁନ୍, ଆପଣ ଯେତ୍କିଟା ଇନଷ୍ଟଲମେଣ୍ଟ ନାଇଁ ପେଇଥିବେ କେଁ, ସବୁ ପୁରା ରାଣମୁଡ଼କ ସବୁ ଦେଖାବା ନା ହୋ, ଗୁଟେ ବି ନାଇଁ ଛାଡ଼େ ନ ଇନେ। ଦେଖୁନ୍, ଯେନ୍ଟା କି ସବୁ ଡିଟେଲ ଦେଖଉଛେ ଏନେ କରି। ତ କାଏଁ କରବେ ଦେଖୁନ୍, ଇନେ ଆସଲା ଯେନ୍ଟା କି ଆମେ ତାଙ୍କର ପେଇଥିଲେ କେତେ, ଇଥର ପେଇଛନ୍ ସେମାନେ 21 ନମ୍ବର ଇନଷ୍ଟଲମେଣ୍ଟ। ତ ଇନେ ସିଲେକ୍ଟ କର୍ମା, ଇନେ ସିଲେକ୍ଟ କଲା ପରେ ଆମେ କାଏଁ କର୍ମା, ଇନେ ଡିଟେଲ ଅପସନରେ ଆମେ ସିଲେକ୍ଟ କରିଦେମା ଆଗେ ଦେଖୁନ୍। ତ ଇନେ ଦେଖୁନ୍, ଆପଣଙ୍କର ସବୁ ଡିଟେଲ ଦେଖାବା। ତ ଇଟା ଗୁଟେ ଗଲା ଜାନିପାରଲେ, ଆଉ ଜଣେ ଲୋକଟା ମୁଇଁ ଚେକ୍ କରିଦେଉଛେଁ ଦେଖୁନ୍। ଆର୍ ଜଣେ ଲୋକଟା ମୁଇଁ ଏବେ ଚେକ୍ କରୁଛେ ଆଜ୍ଞା, ଗୁଟେ ତ ଗଲା ଜାନିପାରଲେ, ଆଉ ଗୁଟେ ଲୋକଟା ଦେଖୁନ୍, "Your 5th installment has been credit" ଲେଖୁଛେ, ମାନେ ସେମାନେ ପେଇଛନ୍ ଏବେ 5 ନମ୍ବର ଇନଷ୍ଟଲମେଣ୍ଟ ପେଇଛନ୍। ତ ଗୁଟେ ଗଲା ଆମେ ଚେକ୍ କଲୁ 21 ନମ୍ବର ଇନଷ୍ଟଲମେଣ୍ଟ, ଆଉ ଗୁଟେ ଜଣେ ଲୋକଟା ଦେଖୁନ୍ 13/3/2026, ମାନେ 13 ତାରିଖ 3 ମାସ 2026 ତାରିଖ ଦିନ ଆପଣ ଯାହାକି ଗାଏ ଢୁକା ବେଲ୍ ଲାଠେକ୍ ଥିଲା ଆର୍ ପଇସା ପେଇଛ ବୋଲିକରି ଯେନ୍ଟା କି ଇନେ ଅପଡେଟ୍ ହେଇଯାଇଛେ ଆଜ୍ଞା। ମାନେ ଆମର୍ ଓଡ଼ିଶା ଠାନୁ ଆରମ୍ଭ କରି ଇଣ୍ଡିଆ ଲେବୁଲରେ ଯେତେ ବି ପିଏମ୍ କିଷାନ ଆଜ୍ଞା ମାନେ ପଇସା ପାଉଛନ୍, ସମସ୍ତଙ୍କର ଏନ୍ତା ହିସାବେ ସବୁ ଅପଡେଟ୍ ହେଇଯାଇଛେ। ତ ଆପଣମାନେ ନିଜେ ନିଜେ ତାକୁ ଚେକ୍ କରିଦିଅନ୍। ତ ମନେ ରଖୁନ୍ ଆଜ୍ଞା, 13 ତାରିଖ ଦିନେ ଯେତ୍କି ବି ଆମର୍ ଚାଷୀ ଭାଇମାନେ ପଇସା ପେଇଛନ୍, କେବଲ ସେ ମାନଙ୍କରଟା କେବଲ ଇନେ ଅପଡେଟ୍ ଦେଖଉଛେ, ବାକି ଲୋକରଟା ଇନେ ଅପଡେଟ୍ ନାଇଁ ଦେଖାବା। ତ ସେଥିଲାଗି ଆପଣମାନେ ନିଜେ ନିଜେ ଏନ୍ତା କରି ଚେକ୍ କରିପାରବେ ଆଜ୍ଞା। ତ ଆଶା କରୁଛେଁ ଆପଣମାନକେ ଭିଡିଓଟା ନିହାତି ଭାବରେ ଭଲ୍ ଲାଗିଥିବା ଆଜ୍ଞା। ପହଲା କରି ଦେଖୁଛନ୍ ବୋଇଲେ ନିହାତି ଆମର ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍, ଆଉ ସବୁବେଲେ ସଠିକ୍ ଖବର ହିଁ ଆପଣମାନେ ପାଉଥନ୍। ଯେହେତୁ ଆମର ପାଖେ ସବୁ ଅପଡେଟ୍ ରହୁଛେ, ତେଣୁକରି ଆପଣମାନେ ଆମର ଇ ଚ୍ୟାନେଲ୍ରେ ପହଲା ଅପଡେଟ୍ ଆପଣମାନେ ପାଇପାରୁଛନ୍। ଆର୍ ଗୁଟେ କଥା ଜାନିଛନ୍ କି ନାଇଁ, ଯଦି ଆପଣମାନେ ମୋବାଇଲ୍ ନମ୍ବର ଅପଡେଟ୍ କରବାର ଅଛି ବୋଇଲେ ଅପଡେଟ୍ ମୋବାଇଲ୍ ନମ୍ବର ଦିଛେ, ମୋବାଇଲ୍ ନମ୍ବର ବି ଆପଣ ଅପଡେଟ୍ କରିପାରବେ ଘରେ ବସିକରି। ତ ମୋବାଇଲ୍ ନମ୍ବର କିଛି ଅପଡେଟ୍ କରବାର ଦରକାର ନାଇଁ ନ ପ୍ରଭୁ, ଆପଣକେ ତ ପଇସା ମିଲୁଛେ, କାଏଁ ଦରକାର ଆର୍ କରିଯିବେ, ଜାନିଛନ୍ କି ନାଇଁ? ଆରାମସେ ପଇସା ମିଲଲେ ହେଲା ବାସ୍। ମୋବାଇଲ୍ ନମ୍ବର ହଉ କି ଥାଉ କି ନାଇଁ ଥାଉ, କିଛି ଫରକ ନାଇଁ ପଡ଼େ ଆପଣକେ। ଯଦି କରବାର ଅଛେ ବୋଇଲେ କରିଦିଅନ୍ ହୋ, ସେଟା ଆପଣମାନଙ୍କର ଉପରେ ନିର୍ଭର କରୁଛେ। ମୁଇଁ ତ ଆପଣକେ ଜବରଦସ୍ତ କରି ନାଇଁ ପାରେ, କାଏଁ ଯେ ମୋର୍ କଥା ହେଲେ ରଚବାକେ ଆପଣକେ। ତ ସେଥିଲାଗି ଆପଣକେ ମୁଇଁ କହୁଛେ ଆଜ୍ଞା, ପହଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରିଥିବେ। ଇ ଭଳିଆ ସଠିକ୍ ଖବର ହିଁ ଆମର ଇ ଚ୍ୟାନେଲ୍ରେ ଦେଖବା ଲାଗି ପାଇ ପାରବେ ଆଜ୍ଞା। ହୁଲହୁଲି ଗୁଟେ ଦିଅ।